Hello everyone, welcome to our channel Maths Beginning. ଆଶା କରୁଛୁଁ ଯେ ଆପଣମାନେ ଓଏଭି ଏକ୍ଜାମର ଲାଗି ପ୍ରପର ରେଡି ହେଇଥିବେନ। ତ ଆଜି ଆମର ସେସନ୍ ଇଥର ଲାଗି ଯେ ଆପଣମାନକେ କିଛି ଏକ୍ଜାମର ଟିପ୍ସ ଦେବାର ଅଛେ, ବୋଲେ ଆପଣମାନେ ବେସିକ୍ କାଁ କାଣା ନେଇକରି ଯିବେ ଆଉ କ୍ୱେଶ୍ଚନ୍‌କେ କେନ୍ତା କେନ୍ତା ହିସାବେ ଆଟେମ୍ପ୍ଟ କରବେ ଆଉ ଓଏମଆରର ଫିଲ୍ ଅପ୍ କେନ୍ତା କରବେ ଯେ ସେଟା ଆମେ ଶିଖମା। ତ ପହଲା ଆମେ ଶିଖମା ଆପଣମାନେ କାଁ କାଣା ନେଇକରି ଯିବାର କଥା। ଫାର୍ଷ୍ଟ ତ ଆପଣମାନେ ଆଡମିଟ୍ କାର୍ଡ ନିଜର ହାତରେ ଡାଉନଲୋଡ୍ କରିକି ରଖିଥଉନ୍, କାଏଁଯେ କି ଆଡମିଟ୍ କାର୍ଡ ନି ହେଲା ବୋଲେ ଆପଣମାନକେ ଏକ୍ଜାମ ହଲ୍‌କେ ଏଣ୍ଟ୍ରି କରି ନି ଦିଅନ୍, ବୋଲେ ଏକ୍ଜାମ ହଲ୍‌କେ ଆପଣମାନକେ ଯାଇ ନି ଦିଅନ୍। ସେକେଣ୍ଡ ହଉଛେ ଆପଣମାନେ ପେନ୍ ନେବେ, ଯେନ୍ତା କି ଇଟା ବ୍ଲାକ୍ ପେନ୍ ନେଇକରି ଯିବେ, ଦୁଇ ଦୁଇଟା ନେଇଥିବେ। ବ୍ଲାକ୍ ପେନ୍ ନେବେ ବେଲେ ଦୁଇଟା ନେବେ, କିମ୍ବା ବ୍ଲୁ ପେନ୍ ନେବେ ବେଲେ ବି ଦୁଇଟା ନେଇଥିବେ। ହେଥିରେ ଆମକେ ଓଏମଆରକେ ଫିଲ୍ କରବାର ଅଛି। ଦୁଇ ଦୁଇଟା କାଁଜେ ନେବେ? କାଁଜେ କି ଗୁଟେ ଯଦି ନି ଚଲଲା ବେଲେ ଆଉ ଗୁଟେକେ ବ୍ୟବହାର କରିପାରବେ। ଥାର୍ଡ, ଯଦି ଆପଣମାନେ କମ୍ପାସ ଯଦି ଏଲାଉ ଅଛେ ବେଲେ କମ୍ପାସ ବି ନେଇକରି ଯାଇପାରନ୍, କାଁଜେ କି ମ୍ୟାଥ୍ କରବାର ଅଛେ ବେଲେ କମ୍ପାସରେ କିଛି ଡ୍ର କରବାର ଅଛେ କି କିଛି ଘିଚବାର ଅଛେ ବେଲେ ସେଟା ବି କରିପାରନ୍। ମୋର୍ ହିସାବେ ତ କମ୍ପାସଟା ଏଲାଉ ନି ଥିବା। ତ ଦେଖୁନ୍, ଇଟା ଥିଲା ଆମର ବେସିକ୍ ଜିନିଷ୍, ଏତ୍କି ନେଇକରି ଯିବେ ଆପଣମାନେ। ତାପରେ ସେକେଣ୍ଡ ଶିଖମା ଆମେ ଏକ୍ଜାମର ଟିପ୍ସ। ତ ପହଲା ଯେନ୍ ଓଏମଆର ଫିଲ୍ କରବାରଟା, ଇହାଦେ ଆମେ ଶିଖମା କାଣା? ଓଏମଆର। ଯେହେତୁ ଆପଣମାନଙ୍କରଟା ଓଏମଆର ବେସିକ୍‌ରେ ଏକ୍ଜାମ ହେବା, ଓଏମଆର କେନ୍ତା ଫିଲ୍ କରବେ? ଦେଖୁନ୍, ଭାବି ନଉନ୍ ଏନେ ଅଛେ A, B, C, D। ଆଉ ଏନେ ମାନେ ସବୁ କ୍ୱେଶ୍ଚିନ୍ ମାନେ ଥିସି, ଏନ୍ତା ଏନ୍ତା କରି ଥିବା। ଇଟା A ର ତଲେ, B ର ତଲେ, C ର ତଲେ ଆଉ D ର ତଲେ ଥିବା। ଆପଣମାନେ କିଛି ବି ଗୁଟେ କ୍ୱେଶ୍ଚିନ୍‌ଟେ ଭାବି ନଉନ୍, ମୁଇଁ କିଛି ଗୁଟେ କ୍ୱେଶ୍ଚିନ୍‌ଟେ ଦେଇଦେନି ଏନ୍ତା କରି, କ୍ୱେଶ୍ଚିନ୍ ନମ୍ବର 1। ଇଟା ହଉଛେ କ୍ୱେଶ୍ଚିନ୍ ନମ୍ବର 1। ଆପଣମାନକେ ଦିଆହେଇଛେ 3 ପ୍ଲସ୍ 5 ଇକ୍ୱାଲ୍ ଟୁ କେତେ? ଇଟା କ୍ୱେଶ୍ଚିନ୍ ଅଛେ ଆର୍ ଇନେ ଅପସନ୍ ଆପଣମାନକେ ଦେଇଥିସି। ଅପସନ୍ ମାନେ ଆପଣମାନକେ ଦେଇଥିବା ଏନ୍ତା ଏନ୍ତା କରି। ଇନେ ଦିଆହେଇଥିବା 5, 6, 7, 8 ଦିଆହେଇଛେ। ଏନ୍ତା କରି ଅପସନ୍ ମାନେ ଆପଣମାନକେ ଦିଆହେଇଥିବା। ତ ଆପଣମାନେ ଦେଖିଲେ 3 ଆଉ 5 କେତେ ହେବା? 8 ହେବା। 3 ଆଉ 5 ମିଶିକରି କେତେ ହେବା? 8 ହେବା। ତ ଇନେ ଅପସନ୍ କେତେରେ ଅଛେ? ଅପସନ୍ D ରେ ଅଛେ। ତ ଇଟା କେତେ ନମ୍ବର କ୍ୱେଶ୍ଚିନ୍ ହେ? 1 ନମ୍ବର କ୍ୱେଶ୍ଚିନ୍ ହେ। 1 ନମ୍ବର କ୍ୱେଶ୍ଚିନ୍‌ର କେହନି ନେ ବି ଆପଣମାନେ ଗୋଲ ନି ବୁଲେଇ ଦେବେ। ଅପସନ୍ D କେ ଏକା ଯାଇକରି ଗୋଲ ବୁଲାବେ। ବୋଲେ ତାର ଅର୍ଥ ଇ ଯେନ୍ ଗୋଲ ଖାଲି ସ୍ଥାନ ଅଛେ, ଇନେ ଏକା ଆପଣମାନେ ଏନ୍ତା କରି ଫିଲ୍ କରବେ। ବ୍ଲାକ୍ ହଉ କିମ୍ବା ବ୍ଲୁ ହଉ, ଇଟାକେ ଭଲସେ ଏନ୍ତା କରି ଫିଲ୍ କରବେ। ଏନ୍ତା କରି। ବୁଝିପାରିଲେ କଥାଟା? କ୍ୱେଶ୍ଚନ୍ ଦିଆ ହେଇଥିବା ଇନେ 3 ଯୋଗ 5 କେତେ ହେବା ବେଲେ 8 ହେବା। A ରେ, B ରେ, C ରେ କି D ରେ, କେନ୍ ଦିନ ଅଛେ? ଅପସନ୍ D ରେ ଅଛେ। ଇନେ ଟିକ୍ ନି ଦେବେ, ଇନେ ଟିକ୍ ଦେବେ ବେଲେ କ୍ୱେଶ୍ଚନ୍ ତ ଆପଣ ପାଖେ ରହିପାରେ କିମ୍ବା ସେ କ୍ୱେଶ୍ଚନ୍‌କେ ନେଇ ଯାଇପାରନ୍। ତ ଇନେ ଆପଣମାନେ କାଁ କରବା ପଡ଼ା, OMR ସିଟ୍‌ରେ ଅପସନ୍ D ରେ ଆନ୍ସର ଅଛେ ବେଲେ 1 ନମ୍ବରର ଅପସନ୍ D ରେ ଏକା ଆପଣମାନେ ଫିଲ୍ କରବେ। ଏନ୍ତା କ୍ୱେଶ୍ଚନ୍ ନମ୍ବର 2 ବି ହେଇପାରେ, କ୍ୱେଶ୍ଚନ୍ ନମ୍ବର 3 ବି ହେଇପାରେ, କ୍ୱେଶ୍ଚନ୍ ନମ୍ବର 4 ବି ହେଇପାରେ। ହେନ୍ତା ହେନ୍ତା କରି ଯେହେତୁ 100ଟା କ୍ୱେଶ୍ଚନ୍ ହେବା ସାୟଦ, ତ ଏନ୍ତା କ୍ୱେଶ୍ଚନ୍ ମାନେ ଦେବା, ଆର୍ ଆପଣମାନକେ କାଣା କରବାର ଅଛି, ଇ ହିସାବେ ସବୁ ଫିଲ୍ ଅପ୍ କରବାର ଅଛି। OMR ରେ କାଁ କାଣା ଭୁଲ ନି କରବେ, କେନ୍ତା କଲେ ଭୁଲ ହେଇଯାସି ଦେଖମା। ଦେଖୁନ୍, OMR ଯେତେବେଲେ ଆପଣମାନେ ଫିଲ୍ ଅପ୍ କରବେ, ସେତେବେଲେ କାଁ କାଣା ଭୁଲ ନି କରବେ। ଭାବି ନିଅନ୍ ଏଟା କ୍ୱେଶ୍ଚନ୍ ନମ୍ବର 1 ଅଛେ, ଆର୍ ଇନେ ଅପସନ୍ A, B, C, D ଅଛେ। ଏନ୍ତା କରି। ଆଉ ଆପଣମାନକେ ଦିଆ ହେଇଛେ କ୍ୱେଶ୍ଚନ୍ ଏଟା। କ୍ୱେଶ୍ଚନ୍ ନମ୍ବର 1 ର 5 ମାଇନସ୍ 3 ଇକ୍ୱାଲ୍ ଟୁ କେତେ ବୋଲଛେ? ଅପସନ୍ A, B, C, D। ଏନେ ଦିଆ ହେଇଛେ ଭାବି ନିଅନ୍ 2, 3, 4 ଆଉ 5। ତ ଆମେ ଦେଖନା ଯେ କ୍ୱେଶ୍ଚନ୍ ନମ୍ବର 1 ରେ 5 ମାଇନସ୍ 3 ଇକ୍ୱାଲ୍ ଟୁ କେତେ ହେବା? 2 ହେବା। ତ ଇନେ ଅପସନ୍ A ରେ ଅଛେ 2। ତ ଆପଣମାନେ ଅପସନ୍ ଇନେ A ରେ ଏକା 2 କରବେ। ଅପସନ୍ A ରେ ଏକା ଆମର ଆନ୍ସର ଅଛେ 2, ତ ଅପସନ୍ A ରେ ଏକା 2 କରବେ। କିନ୍ତୁ ଯଦି ଆପଣମାନେ ଏନ୍ତା କଲେ, ନାଇଁ, ମୁଇଁ ଅପସନ୍ ଇଟା ଏନେ ଚୁଜ୍ କରିଦେବି, ଭାବି ନଉନ୍ ଇନେ ଅପସନ୍ ଇଟା ଅଛେ ଏନ୍ତା କରି। ଆପଣମାନେ କାଁ କଲେ, ଇ ଆନ୍ସର ଇଟା ଜାନିଛନ୍ ଯେ ଅପସନ୍ A ରେ ଅଛେ 2 ବୋଲିକରି, କିନ୍ତୁ ଅପସନ୍ B କେ ଟିକ୍ କରିଦେଇଛନ୍ ଏନ୍ତା କରି। ଅପସନ୍ B କେ ଟିକ୍ କରିଦେଇଛନ୍ ଏନ୍ତା କରି। ହଁ, ଇଟା ମୁଇଁ କରିଦେଇଛେଁ। ଫେର୍ ସୋର୍ କଲେ ଯେ ନାଇଁ ତ ଅପସନ୍ B ରେ, ଓହୋ, ଅପସନ୍ B ରେ ତ 3 ଅଛେ, ଅପସନ୍ A ରେ ତ 2 ଥିବାର କଥା, ବୋଇଲେ ଅପସନ୍ A କେ ଟିକ୍ କର୍ମା। ଇଟା କେନ୍ତା? ନାଇଁ, ଇଟା ଭୁଲ, ଆଉ ମତେ ଅପସନ୍ A ନେ ଗୋଲ ବୁଲାବାର ଅଛି। ଏନ୍ତା କରି କରିଦେଲେ ବୋଇଲେ ଇଟା ଗଲା। ଇଟା ଆପଣ ଯେତେ ଭଲସେ ବି ଗୋଲ ବୁଲେଇଥଉନ୍ ଆଉ ଇଟାକେ ଫେଲ୍ କରିଛନ୍ ବୋଇଲେ ଇଟା ଫେଲ୍‌ରେ ଏକା କାଉଣ୍ଟ ହେବା। ବୋଇଲେ ତାର ଅର୍ଥ ଇଟା କ୍ୱେଶ୍ଚିନ୍ ଯେନ୍ ଆନ୍ସର ବି କରିଥିଲେ ବି ଇଟା ଫେଲ୍ ଏକା ହେବା। ବଏଲେ ଆନ୍ସର ଏକା ନି ହେଇପାରେ, ଏଟା ମାର୍କେ ଆପଣମାନକେ ନି ମିଲେ, ଏଥିରେ 0 ଏକା ମିଲବା। ତ ଆପଣମାନେ ଦୁଇ ତିନିଟା ଜିନିଷ ଧ୍ୟାନ ଦେବେ, ଏନ୍ତା ନି କରବେ, ଏଟା ହିଁ ଭୁଲ ହେ। 2 ନମ୍ବର କାଣା ନି କରବେ? ଦେଖ, 2 ନମ୍ବର ମନେ କରୁନ୍, ଆନ୍ସର ତ ଏ ଆପଣମାନେ ଜାନଲେ, 2 ନମ୍ବର ଏନ୍ତା କରିଛନ୍, ଏଟା ହାଫ, ଏନ୍ତା ହାଫ କରିଛନ୍ ଏଟାକେ, ପୁରା ଫୁଲ ନି ଭରି। ଯଦି ଫୁଲ ନି ଭରି, ଇଟା ବଏଲେ ବି ଫେଲ୍। ଇଥିରେ ବି ଆପଣମାନେ ଆନ୍ସର ଜାନିଛନ୍, ଇଟା A ରେ ଅଛେ ବୋଲିକରି, A କେ ବି ଟିକ୍ କରିଛନ୍, କିନ୍ତୁ ଆପଣମାନେ ହାଫ କରିଛନ୍, ଇଟା ବି ଭୁଲ ହେ। ଆଉ କାଣା କାଣା ହେଇପାରବା ହେନ୍ତା ଦେଖମା। ଦେଖୁନ୍, ଯଦି ମନେ କରୁନ୍ ଏନ୍ତା କଲେ, ଆପଣମାନେ କାଣା କଲେ, ଇନା ଟିକ୍ ଦେଇଦେଲେ ଅପସନ୍ A ରେ, ଇଟା A ର ସୂତ୍ର ଅଛେ, ତ ଇଟା ଅପସନ୍ A, ମୁଇଁ ଜାନିଛେଁ ଅପସନ୍ A ରେ ଅଛେ, ଇନା ଟିକ୍ ଦେଇଦେଲେ ବଏଲେ ଇଟା ବି ଭୁଲରେ ଏକା କାଉଣ୍ଟ ହେବା। ନା ହିଁ ଆପଣମାନେ ଦୁଇଟା ଅପସନରେ ଗୋଲ ବୁଲାବେ, ଗୁଟେ ନ ଅପସନରେ ଏକା ଗୋଲ ବୁଲାବେ। ଯେନ୍ଟା ଅପସନ୍ A, ଯେନ୍ତା କି 5ରୁ 3 ଗଲେ 2 ଏ, ଅପସନ୍ A, ତ ଅପସନ୍ A ରେ ଏକା ଗୋଲ ବୁଲାବେ, ଅଲଗା ଥେନ୍ ନି ବୁଲେଇ ଦେବେ ନ। ଇଟା ଠିକ୍ ଅଛେ, ଅପସନ୍ A ରେ ଗୋଲ ବୁଲେଇଛୁଁ ବଏଲେ ଇଟା ଖାଲି ଗୁଟେ ନ ଅପସନରେ ବୁଲାବେ ଗୋଲ, ଆଉ ପ୍ରପର ହିସାବେ ଭଲସେ ବୁଲାବେ, ବେଶୀ ବାହାରକେ ବି ନି ବାହାର କରିଦେବେ। ଯେନ୍ତା କି ବେଶୀ ଯଦି ମୁଇଁ ବାହାର କରିଦେନି, ଏନ୍ତା ଗୁଟେ ଗୋଲ ଗୁଟେ ଅଛେ, ଏନ୍ତା ଏନ୍ତା କରି କରି ଏନ୍ତା କରି ବାହାର କରିଦିଏଁ, ଇଟା ବି ଗଲା, ଇଟା ବି ଆନ୍ସର ନି ହେଇପାରେ, ଇଟା ବି 0। କିନ୍ତୁ ଦୁଇଟା ବି ଦେଇଦେଲେ, ଏଟା ବି 0, ବଏଲେ ତାର ଅର୍ଥ ଏଥିରେ ବି ମାର୍କା ନି ମିଲେ। ହାଫ କରଲେ, ଅଧା ରାଉଣ୍ଡ କରଲେ, ଇଟା ବି 0, ଏଥିରେ ବି କ୍ୱେଶ୍ଚନ ଆନ୍ସର ଦେଇଥିଲେ ବି ନି ମିଲେ, 0 ମାର୍କା ମିଲବା। ଆର୍ ଇନା ପାସ୍ ଦେଇଦେଲେ ବଏଲେ ବି, ଅପସନ୍ A pass ଏଦିନ ଦେଇଦେଲେ ବଏଲେ ହେଟା ବି 0। କାଏଁ ଯେ ଇଟା OMR ବେସିସରେ ହଉଛେ, ଇଟା କମ୍ପ୍ୟୁଟରଟା ସେ ସୁଧବା, ସେଟାକେ ଭଲସେ ଡିଟେକ୍ଟ କରବା। ଇ ଯେନ୍ ଏନ୍ତା କରି ଗୋଲ ବୁଲେଇଥିବେ, ଇଟାକେ ଡିଟେକ୍ଟ କରବା କମ୍ପ୍ୟୁଟର, ତାପରେ ଯାଇକରି ସେ ଆନ୍ସରକେ ଫାଇଣ୍ଡ ଆଉଟ୍ କରବା। ଆପଣମାନେ ଏନ୍ତା ପାସ୍ ଦେବେ, ଅଧା ଦେବେ, କି ଇନେ ଗୁଟେ ଆର୍ ସେନେ ଗୁଟେ ଦେଇଥିବେ, ହେଟା ବି ସେ ଡିଟେକ୍ଟ କରି ଦେଖିଦେବା, ଏଇ ଦୁଇଟା ଦେଇଛେ ଭୁଲ ବୋଲିକରି କହିଦେବା। ଇହାଦେ ଆସୁନ୍ ଆମେ ଦେଖମା କ୍ୱେଶ୍ଚିନ୍ କେନ୍ତା କରି ଆଟେମ୍ପ୍ଟ କରମା। ଆଟେମ୍ପ୍ଟ ବଏଲେ କାଣା? କେନ୍ତା କେନ୍ତା କରି ଆମେ କ୍ୱେଶ୍ଚିନ୍କେ କରତେ ଯିମା ବଏଲେ ଆମେ ଠିକ୍ ହିସାବେ ଜଲଦି ସାରି ପାରମା ଠିକ୍ ଟାଇମରେ। ଦେଖୁନ୍, କ୍ୱେଶ୍ଚିନ୍ ତିନିଟା ଲେଭେଲରେ ଆଏସି। କ୍ୱେଶ୍ଚିନ୍ର ଲେଭେଲ କାଣା ଥିସି? ତିନିଟା ଲେଭେଲରେ ଥିସି। ଗୁଟେ ଥିସି ଭେରି ଇଜି, ଭେରି ଇଜି, ଏଟା ବହୁତ ସହଜ, ବଏଲେ ବହୁତରୁ ବହୁତ ସହଜ ଥିସି, ଦେଖଲେ ଆନ୍ସର ହେଇଯିବା, ବୁଝଲେ କି ନି? ହେନ୍ତା କ୍ୱେଶ୍ଚିନ୍ ମାନେ ଥିସି। ଆଉ 2 ନମ୍ବର ଲେଭେଲ କାଣା ଆଏସି? ଇତାନୁ ଟିକେ କର ଇଜି। ଇଟା ଇଜି ବଏଲେ ଖାଲି ସହଜ। ଆଉ ଗୁଟେ ଥିସି ମଡରେଟ୍, ଆଉ ଗୁଟେ ଥିସି ମଡରେଟ୍, ଯେନ୍ଟା କି ଟିକେ କଠିନ, ଟିକେ କଠିନ ବଏଲେ ସହଜରୁ ଟିକେ କର କଠିନ ଥିସି। ଠିକ୍ ଠାକ୍ ସାର୍, ବୁଝିପାରିଲେ? ତ ଆପଣମାନେ କାଁ କରବା ଯେ ପହଲା ଯେତେବେଲେ ଏଣ୍ଟର କରବେ ଏକ୍ଜାମ ହଲ୍କେ, ଆଉ ଆପଣମାନେ ଯେତେବେଲେ କରି ବସବେ କ୍ୱେଶ୍ଚନର ଆନ୍ସର, ପହଲା ଆପଣମାନେ ଭେରି ଇଜି କରବେ। ଯେନ୍ଟା ଆପଣମାନକେ ସହଜିଆ ଲାଗବା, ସେଟାକେ ପହଲା ଆପଣମାନେ ସାରତେଲ୍ ଯିବେ, ବୁଝିପାରିଲେ କି ନି? ଯଦି 100ଟା କ୍ୱେଶ୍ଚିନ୍ ଅଛେ, ବଏଲେ ଆପଣ କାଁ କରବେ, ଯେନ୍ଟା ସହଜ ଏ, ସେତେଟା ସାରି ଦଉନ୍। ଭାବି ନଉନ୍, ଆପଣମାନେ ସହଜଟା କେତେଟା ଜାନଲେ? 40ଟା କ୍ୱେଶ୍ଚିନ୍ ଜାନଲେ। ପହଲା ସେ 40ଟା କ୍ୱେଶ୍ଚିନ୍କେ ଆଟେମ୍ପ୍ଟ କରୁନ୍ ତେଲ୍। କାଏଁ କି ଇଥିରେ ଟାଇମ୍ ଥିସି, ଯେନ୍ ଟାଇମ୍ରେ ଆପଣମାନକେ 100ଟା କ୍ୱେଶ୍ଚିନ୍ ଦିଆ ହେଇଥିବା, ଗୁଟେ ଟାଇମ୍ଟେ ଫିକ୍ସଡ କରା ହେଇଥିବା, ସେ ଟାଇମ୍ ସରଲେ ଆପଣମାନେ ଖାତା ଘିଚି ନେବେ। ସେଥିର୍ଲାଗି ଆପଣମାନେ କାଁ କରବେ, ଭେରି ଇଜି, ବହୁତ ସହଜଟା, ଯେନ୍ଟା ଆପଣମାନେ ଜାନିଛନ୍, ପହଲା ସେଟାକେ ସାରି ଦଉନ୍। ତ ଭାବି ନଉନ୍ 40ଟା ଆପଣମାନେ ସଲଭ୍ କରିଦେଲେ, ଭେରି ଇଜିଟା, ବହୁତ ସହଜିଆଟା। ତାପରେ ଆସିଯିବା 2 ନମ୍ବର ଷ୍ଟେପ୍କେ, ଆପଣମାନେ କାଁ କରବେ, 40ଟା ସାରଲେ ଟିକ୍ କରିତେଲ୍ ଯାଇଥିବେ। ଇଜି, ସହଜ, ଯେନ୍ଟା ସହଜିଆ, ଟିକେ ଟିକେ କରବାର ପଡ଼ବା, ତାପରେ ଆନ୍ସର ବାହାରି ଯିବା। ସେଟାକେ ତାପରେ ଆଟେମ୍ପ୍ଟ କରବେ। ଭାବି ନଉନ୍ ଏଟାକେ ଆପଣମାନେ ଆଟେମ୍ପ୍ଟ କଲେ 30ଟା। ଭେରି ଇଜିଟା 40ଟା କରିଦେଲେ, ଏଟା 30ଟା କରିଦେଲେ। ଇହାଦେ ରହିଗଲା ମଡରେଟ୍, ଟିକେ କଠିନ ବାଲା, ଯେନ୍ଟା କି ଆପଣମାନେ ଟାଇମ୍ ଲାଗବା ଆଉ ଧୀରେ ଧୀରେ କରଲେ ଯାଇକରି ଆପଣମାନେ ଆନ୍ସର ବାହାର କରିପାରବେ। ଇଟା କରିଦେଲେ ବେଲେ ମଡରେଟ୍ଟା ଦେଖବେ କେତେଟା ଅଛେ, ହଁ, 30ଟା ଅଛେ। ତ 30ଟାରୁ ଇଟା ବି 30ଟା କରିଦେବେ। ଯଦି ନେଗେଟିଭ୍ ମାର୍କିଂ ଥିଲା, ଯେନ୍ଟା କି ଆପଣମାନଙ୍କର ଥି ନି ଏକା ଥାଏ, ତ ନେଗେଟିଭ୍ ମାର୍କିଂ ଥିଲେ ଗୁଟେ ଛାଡ଼ବାର କଥା, କିନ୍ତୁ ଆପଣମାନେ କାଁ କରବେ, 100ରୁ 100ଟା ଆଟେମ୍ପ୍ଟ କରବେ, ବୁଝଲେ କି ନି? 100ରୁ 100ଟା ଆଟେମ୍ପ୍ଟ କରବେ ଏକା ବାଧ୍ୟ, ବୁଝିପାରିଲେ କି ନି? କାଏଁ କି ଆପଣମାନଙ୍କର ଥି ନେଗେଟିଭ୍ ମାର୍କିଂ, ନେଗେଟିଭ୍ ମାର୍କିଂ ବେଲେ କାଣା, ଭୁଲ ହେଲେ କାଟି ଯାଏସନ୍ ସେଟା, ସେଟା ବଡ଼ ବଡ଼ ଏକ୍ଜାମ ମାନକେ ହେସି। ଆପଣମାନଙ୍କର ଏକ୍ଜାମ ତ OAV ହେ, ଯେନ୍ଟା କି ଆପଣମାନଙ୍କର ଛୁଆମାନଙ୍କରଟା। ତ ବୁଝିପାରିଲେ, ପହଲା ଆପଣମାନେ କରିବେ ଭେରି ଇଜି, ବହୁତ ସହଜିଆଟା, ଯେନ୍ଟା କି ଦେଖଲେ ଆନ୍ସର ମାନେ ହେଇଯାଉଥିବା, ହଁ, ଏଇଟା ମୁଇଁ ଜାନିଛେଁ, ଏଇଟା ମୁଇଁ ଜାନିଛେଁ, ସେଟା ମାନେ 40ଟା ଭାବି ନଉନ୍ କରିନେଲେ, ଏଇଟା ଏକ୍ଜାମ୍ପଲ୍ ଦଉଛେଁ। ତାପରେ ଆପଣମାନେ କାଁ କରବେ, ସହଜଟା, ଯେନ୍ଟା କି ଦେଖବେ କ୍ୱେଶ୍ଚନ୍ ଜାନଲା ବେଲେ ଲାଗୁଛେ, କରିଦେଲେ ହେଇଯିବା, ସେଟାକେ ଆଟେମ୍ପ୍ଟ କରିଦେବେ। ତାପରେ ଯେନ୍ଟା ମଡରେଟ୍ ରହେଲା, ଟିକେ କଠିନ ବାଲା, ସେଟାକେ ଧୀରେ ଧୀରେ କରି କରବେ, ଯେନ୍ଟା କି ଆନ୍ସର ବାହାରିବା। ସବୁ ଜାନୁଛନ୍ ତ ଠିକ୍, ଯଦି ନି ଜାନୁଛନ୍ ବଏଲେ ବି ସବୁ ଆନ୍ସର କରିକିରି ଆସବେ। ତ ବୁଝିପାରିଲେ? ତ ଏଇଟା ଥିଲା ଆମର OAV ଏକ୍ଜାମର ଲାଗି ଟିପ୍ସ। ଆପଣମାନକେ ସବକେ ଆମର ତରଫରୁ ଅଲ୍ the best. ଆପଣମାନେ ଭଲସେ ଏକ୍ଜାମରେ ଫୋକସ୍ କରି କରି ଏକ୍ଜାମଟା ଆଟେମ୍ପ୍ଟ କର।